ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ସମସ୍ତଙ୍କୁ ମୋର ଜୁହାର, ନମସ୍କାର। ତ ଫ୍ରେଣ୍ଡସ୍, ମୁଇଁ ଆଜି ମୋର ଗ୍ଲୋଇଂ ସ୍କିନ୍‌ର ମାନେ ସିକ୍ରେଟ୍ ଆପଣମାନଙ୍କୁ ସମସ୍ତଙ୍କୁ ବତାମି। ତ ଭିଡ଼ିଓଟାକେ ମୂଳରୁ ଶେଷ ତକ୍ ଦେଖୁନ୍। ତ ଇନୁ ଆପଣମାନେ ଗୁଟେ ପାତଲ ଘଣ୍ଟା ନେଇଯିବେ। ଦେଖୁନ୍, ପାତଲ ଘଣ୍ଟାକେ ଏନ୍ତା କିନା ସେପ୍‌ରେ ଗୋଲ ଗୋଲ କରିକିରି କାଟିଦେବେ। ଆଉ ଇନ ଦେଖୁନ୍, ମୁଇଁ ହଲ୍ଦି, ସୁଗର ଆଉ ଯେ ମାନେ ହନି, ମହୁର ୟୁଜ୍ କରିକିରି କେନ୍ତା ହିସାବେ ମାନେ ଫେସ୍ ପ୍ୟାକ୍ ବନାମି ଯେ। ତ ପହଲା ଦେଖୁନ୍, ଇଟା ମୁଇଁ ପହଲା ଷ୍ଟେପ୍ କରୁଛେଁ। ଆଉ ଇନ ଫାର୍ଷ୍ଟ ଷ୍ଟେପ୍‌ରେ ମୁଇଁ ଇନ ତିନିଟା ଷ୍ଟେପ୍ କରମି। ତ ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓଟାକେ। ତ ଇନ ମୁଇଁ ସୁଗର ନେଇଛେଁ, ସେ ପାତଲ ଘଣ୍ଟା ଉପରେ ଏକା ମାନେ ମୁଇଁ ସୁଗର ଦେଇ ଦେଇଛେଁ ଗୁଟେ ଚାମଚ। ଆଉ ଏଟାକେ ଭଲସେ ଏବେକା ମୋର୍ ମୁହେଁ ପୁରାପୁରି ସ୍କ୍ରବିଂ କରମି ପୁରା। ମାନେ ଦେଖୁନ୍, ଦୁହି ଗାଲରେ ମୁଇଁ ଗୋଲ ଗୋଲ କରିକିରି କରୁଛେଁ, ଏଣ୍ଟି କ୍ଲକ୍ ୱାଇଜ୍ କହେସନ୍ ଇତାକେ, ମାନେ ଆଗକେ ପଛକେ କରିକିରି ଗୋଲ ଗୋଲ କରିକିରି। ତାପରେ ଆଖି ତଲ୍ ଯେନ୍ ମାନେ କଲା ଦାଗ ମାନେ ଯେନ୍ ନି ଥିସି କେଁ, ହେନ ବି ମାନେ ଭଲସେ ଇଏ କରବେ। ତାପରେ ଆମର ଯେନ୍ ନାକ୍ ସାଇଡ୍‌ରେ ଯେନ୍ ବ୍ଲାକ୍ ହେଡ୍ସ, ହ୍ୱାଇଟ୍ ହେଡ୍ସ ମାନେ ଯେନ୍ ନି ଥିସି କେଁ, ହେଟା ମାନକୁ ବି ମାନେ ଇ ସୁଗରର ସ୍କ୍ରବରେ ସଫା ହେଇଯିବା ମୁହୁଁ। ଆଉ ପୁରା ମାନେ ଗୁଟେ ଗ୍ଲୋ ଆସବା। ଆଉ ମାନେ ଯେନ୍ ଗ୍ଲାସ୍ ସ୍କିନ୍ ନି କହେସନ୍ କେଁ, ଇଟା ଇ ସ୍କ୍ରବ୍ କରବାର ଦ୍ୱାରା ଆପଣମାନେ ସେ ଗ୍ଲାସ୍ ସ୍କିନ୍ ବି ପାଇପାରବେ। ତ ଦେଖୁନ୍, ମୁଇଁ କେନ୍ତା ହିସାବେ କରୁଛେଁ। ତ ଆପଣମାନେ ବି ଏନ୍ତା ଘରେ ମାନେ ସହଜିଆ ଜିନିଷରେ, ଯେନ୍ତା କି ପାତଲ ଘଣ୍ଟାଟା ସମସ୍ତଙ୍କର ଘରେ ଇଜିଲି ମାନେ ଏଭେଲେବୁଲ୍ ଥିସି ସବୁବେଲେ। ତ ଆପଣମାନେ ଯେତେବେଲେ ଚାହିଁବେ ବି ଇ ଫେସ୍ ମାସ୍କ ତାମାନେ ୟୁଜ୍ କରିପାରବେ। ଆଉ ସ୍କିନ୍‌ରେ ପୁରା ଗ୍ଲୋ ପଲେଇ ଆସବା। ଆଉ ଯାହାର ସ୍କିନ୍‌ରେ ମାନେ ବ୍ରଣ ଫ୍ରଣ ଏନ୍ତା ଥିସି, ସେଟା ବି ପଲାବା। ଆଉ ବେକେ ବି ଇଟାକେ କରବେ, ବେକେ କରବାଟା ବି ନି ଭୁଲବେ। ତ ବେକେ ବି ଦେଖୁନ୍, ମୁଇଁ କେନ୍ତା ହିସାବେ ସ୍କ୍ରବିଂ କରୁଛେଁ, ମସାଜ କଲା ଟାଇପ୍‌ର ପୁରା ମୁହୁଁକେ କରବେ ସବୁଆଡ଼େ। ତ ଇଟା କରି ସାରଲା ପରେ ଇଟାକେ ନିକେ 2 ମିନିଟ୍ ରଖବେ। ତାପରେ ଦେଖୁନ୍, ମୁହୁଁ ଧୁଇଦେବେ। ଦେଖୁନ୍, ଆପଣମାନେ ଜଣା ପଡୁଥିବେ, ମୁଇଁ ପୁରା ଲାଇଭ୍ ଆପଣମାନଙ୍କୁ ଦେଖଉଛେଁ। ମୁହୁଁ ଧୁଇକିରି ଦେଖୁନ୍, ମୁହୁଁ କେତେ ପୁରା ମାନେ ଛୁଇଁଲେ ଆପଣମାନେ ଜାନିପାରବେ ନିଜେ କେତେ ସଫ୍ଟ ଲାଗ୍‌ବା ଯେ। ତାପରେ ଦେଖୁନ୍, ଇଟା ସେକେଣ୍ଡ ଷ୍ଟେପ୍‌ରେ ମୁଇଁ ନେଇଛେ ମହୁ, ହନି ଯେନ୍ଟା କି, ଆଉ ଇଟା ଦେଖୁନ୍, ଡାବରର ହନି ନେଇଛେ। ଆଉ ଇନ ପାତଲ ଘଣ୍ଟାରେ ମୁଇଁ ଦେଇ ଦଉଛେ ଗୁଟେ ଚାମଚ। ତାପରେ ଇନ ମୁଇଁ କାଣା କରମି, ମହୁ ଆଉ ଯେ ପାତଲ ଘଣ୍ଟାରେ ମାନେ ମୁହୁଁକେ ଇନ ସ୍କ୍ରବିଂ ତ ଫାର୍ଷ୍ଟ ଷ୍ଟେପ୍‌ରେ ସରଲା, 2 ନମ୍ବର ଷ୍ଟେପ୍‌ରେ ଇନ ମୁହଁର ସବୁଆଡ଼େ ଇନ ଘସମି ଏବେକା। ତ ପାତଲ ଘଣ୍ଟାରେ ବି ବହୁତ ମାନେ ଏତେ ବଢ଼ିଆ ବଢ଼ିଆ ସୁନ୍ଦର ପ୍ରପର୍ଟିଜ୍ ଥିସି, ଯେନ୍ଟା କି କାଣା କରସି କି ଆମର୍ ସ୍କିନ୍‌କେ ପୁରା ନେଚୁରାଲ ପୁରା ଫେୟାର କରସି, ଗୁରା କରସି ପୁରାପୁରି। ଆଉ ସ୍କିନ୍ ପୁରା ବହୁତ ସ୍ମୁଥ୍ କରସି। ଆଉ ହେନ୍ତେ ମହୁଟା ମାନେ ଆମର୍ ସ୍କିନ୍ ଯେନ୍ ଡ୍ରାଏ ଥିସି, ସେଟାକେ ମାନେ ମଇଶ୍ଚରାଇଜ୍ କରସି। ତ ଦେଖୁନ୍, ଇନ ମୁଇଁ ମାନେ ମହୁ ଆଉ ପାତଲ ଘଣ୍ଟାର ମାନେ ଇଟାକେ ବେକେ ବି ଭଲସେ ଘସି ଦେମି ପୁରାପୁରି। ଆଉ ଇତାର କରବାର ଦ୍ୱାରା ମାନେ ଗୁଟେ ଦେଖିବେ, ମୁହଁ ଧୁଇ ସାରିଲା ପରେ ଗୁଟେ ଅଲଗା ପୁରା ଗ୍ଲୋ ଆସବା। ଦେଖୁନ୍, ଏଟା ମାନେ ମିନିଟେ ରଖବେ ଆଉ ସାଙ୍ଗେ ସାଙ୍ଗେ ଧୁଇଦେବେ। ତ ଦେଖୁନ୍, ତାପରେ ଏଟା 3 ନମ୍ବର ଷ୍ଟେପ୍‌ରେ ମୁଇଁ ନେଇଛେ ହଲ୍ଦି। ଆଉ ହଲ୍ଦି ଆମର୍ ସ୍କିନ୍‌ରେ କାଣା କରସି, ଯାହା ବି ଆମର୍ ଦାଗ୍ ଥିସି, ମାନେ ଦାଗ୍ ହେଲା, ମାନେ ଯେତେ ବି ପୁରୁଣା ଦାଗ୍ ଦୁଗି, ଇଟା ସବୁକେ ନିକେ ମାନେ ହଲ୍ଦି କାଣା କରସି, ଇଟା ସବୁ ଲିଭାବାରେ ମାନେ ଦୂର୍ କରସି ସବୁ। ଆଉ ତ ଦେଖୁନ୍, ପାତଲ ଘଣ୍ଟା ଆମର୍ ସ୍କିନ୍‌କେ କାଣା କରସି, ସଫା କରସି। ତ ଯେତେବେଲେ ଇ ଦୁଇଟା ମିଶିଯିବେ ଆଉ ମୁହଁରେ ଯେତେବେଲେ ଆମେ ଇତାକେ ଗୁଟେ ଫେସ୍ ମାସ୍କ, ତାର୍ ମାନେ ଫେସ୍ ପ୍ୟାକ୍ ଟାଇପ୍‌ର ଇତାକେ ଲଗାମା, ଆଉ ଇତାକେ ମାନେ ମସାଜ କର୍ମା, ତ ସ୍କିନ୍‌ରେ ଗୁଟେ ଆମର୍ ପୁରା ନେଚୁରାଲ ଗ୍ଲୋ ଆନବା ସେ ପୁରାପୁରି। ଆଉ ଯାହା ବି ମାନେ ଦାଗ୍ ଦୁଗି ଥିବା, ଆମର ସ୍କିନ୍‌ର ପୁରାପୁରି ଯେନ୍ ଡେଡ୍ ସ୍କିନ୍ ମାନେ ଯେନ୍ ଥିସି କେଁ, ସେଟାକେ ସବୁ ମାନେ ଦୂର୍ କରବା। ତ ଆପଣମାନେ ଏଟାକେ ଭଲସେ ପୁରାପୁରି ନିକେ ମସାଜ କରବେ, ଆଉ ଏଟାକେ 1ରୁ 2 ମିନିଟ୍ ଲାଗି ଛାଡ଼ିଦେବେ। ତାପରେ ଇ ହଲ୍ଦିଟା ଶୁଖିଯିବା, ତାପରେ ଆପଣମାନେ ଏଟାକେ ଧୁଇ ପକାବେ। ତ ଦେଖିପାରବେ, ମୁଇଁ ଆଗକେ ଆପଣମାନେ ଭିଡ଼ିଓରେ ଦେଖିବେ କେନ୍ତା ଗୁଟେ ମାନେ ପୁରା ସାଙ୍ଗେ ସାଙ୍ଗେ ମୁଇଁ ଧୁଇକିରି ଆପଣମାନଙ୍କୁ ଦେଖାମି, କେନ୍ତା ଗୁଟେ ପୁରା ନେଚୁରାଲ ଗ୍ଲୋ ଆସବା ପୁରାପୁରି ମୁହଁରେ। ତ ଆପଣମାନେ ଏଟାକେ ସପ୍ତାହରେ ମାନେ ଦୁଇରୁ ତିନି ଥର କରିପାରବେ। ଆଉ ଏଇଟା ଆପଣମାନେ ରାତିରେ କରିପାରବେ, ମାନେ କାମ ଧାମ ଆପଣମାନଙ୍କର ସାରିଦେବେ, ତାପରେ କରବେ। ତ ଦେଖୁନ୍, ଏଇଟା ମୁଇଁ ମୁହଁ ପୁଛି ଦଉଛେଁ। ଆଉ ଯେତେବେଲେ ଏଇଟା କରିସାରବେ, ମୁହଁକେ ପୁରା ସଫ୍ଟ, ମାନେ ରୁମାଲ ହେଲା କି ଟାୱଲ ଏନ୍ତା ଜାଗାରେ ପୁଛବେ। ଆଉ ଦେଖୁନ୍, ତ ଆପଣମାନଙ୍କୁ ମୋର୍ ଇ ମାନେ ଗ୍ଲୋଇଂ ସ୍କିନ୍‌ର ସିକ୍ରେଟଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି ବତାବେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍‌ଟେ କରିଦେବେ। ଆଉ ଦେଖୁନ୍, ଇନ ମୁଇଁ ଆପଣମାନଙ୍କୁ ପୁରା ମାନେ ପାଖକେ ଆସିକିରି ଜୁମ୍ ଭ୍ୟୁରେ ଦେଖଉଛେଁ କେନ୍ତା ହେଇଛେ ଯେ, ଦେଖୁନ୍। ଆଉ ପୁରା ମାନେ ମୁହଁର ଗୁଟେ ଅଲଗା ଗ୍ଲୋ ଆସୁଛେ। ତ ଆପଣମାନେ ବି ଏନ୍ତା ପାତଲ ଘଣ୍ଟା ଇଟା ୟୁଜ୍ କରିକିରି ମାନେ ଘରେ ଟ୍ରାଏ କରବେ। ଆଉ କେନ୍ତା ଲାଗଲା ଯେ ଆପଣମାନେ ପ୍ଲିଜ୍ କମେଣ୍ଟ କରିକିରି ବତାବେ। ତ ତ ଆଜିର୍ ଭିଡିଓରେ ଏତ୍କି ନ, ଫିର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ସେତେବେଲେ ତକ୍ ଟାଟା, ବାଏ।